ଜୟ ମା ବିନ୍ଧ୍ୟବାସିନୀ। ଜୟ ମା ବିନ୍ଧ୍ୟବାସିନୀ। ଆପଣଙ୍କୁ ଇନକେ ଆସିକରି କେତେ ଖୁସି ଅନୁଭୂତି ହଉଛେ, ଆପଣଙ୍କୁ କାଣା ଫିଲିଙ୍ଗସଟା ଟିକେ ସେୟାର କରୁନ୍। ଆମେ ତ ବହୁତ ଖୁସି ଅଛୁଁ, ଲୋକାଲ ଲୋକ ଅଛୁଁ। ଆମର ଇଷ୍ଟ ଦେବୀ ହେ ମା ବିନ୍ଧ୍ୟବାସିନୀ, ମାନେ ବର୍ଷକୁ ଏଇଟା ଥରେ ମାନେ ଦେବୀଙ୍କର ପୂଜା ହେସି। ଆଉ ଆମର ମାନେ ଅଞ୍ଚଳର ମାନେ ସମସ୍ତେ ମାନେ ଉତ୍ସୁକବାନ, ମାନେ ସେ ଆମର ଇଷ୍ଟ ଦେବୀକେ ମାନେ ପୂଜା କରବା ଲାଗି ବହୁତ ଦିନ ମାନେ ଅପେକ୍ଷାରେ ଥିସନ୍, କେବେ ଆସବା, ମାନେ କାଣା ହେବା। ମାନେ ଗାଁ ସଙ୍ଗେ ସଙ୍ଗେ ଆମର ମାନେ ବନ୍ଧୁ ପରିବାର ମାନେ ସମସ୍ତେ ବହୁତ ମାନେ ଉତ୍ସାହର ସହିତ ଆମେ ମାନସୁଁ। ଆର୍ ସମସ୍ତେ ମାନେ ଲୋକ୍ ବାକ୍ ବି ଆମର ମାନେ ଗାଁ ମାନକୁ ଗାଁକେ ପ୍ଲସ୍ ମାନେ ଘରକେ ବି ଜମସନ୍। ଆଉ ତା ବାହାରେ ମାନେ ସାଂସ୍କୃତିକ ମାନେ ପ୍ରୋଗ୍ରାମ ଗୁଡ଼ାକ ବି ରାତିରେ ହେସି। ଆଉ ଇନ ଆମର ମାନେ ବହୁତ ଜାକଜମକରେ ସବୁ ହେସି। ଆଉ ଆପଣ ଇନ କାଣା ଟିକେ ଡେଭଲପମେଣ୍ଟ ଆହୁରି ଚାହୁଁଛନ୍, ଯେନ୍ଟା କି ଇନ ହେଲେ ଆପଣ ଆର୍ ଟିକେ ବେନିଫିଟେଡ୍ ହେଇପାରତେ? ହଁ, ଇନ ବହୁତ କିଛି ଅଛି। ଛାଇର ମାନେ ବ୍ୟବସ୍ଥା ଅଛି, ମାନେ ଏଇଟା ଗୋଟେ ଲଣ୍ଡା ପାହାଡ଼ ହେ, ମାନେ ଗଛ, ଏଇଟା ହେଲା ଯଦି ଛାଇର ବ୍ୟବସ୍ଥା ଯଦି ହେଲା, ଆଉ ତାପରେ ଇଲେକ୍ଟ୍ରିଫିକେସନ ଆଉ ପାଣି, ମାନେ ଏ ତିନିଟା ଜିନିଷ ଯଦି ହେତା ବେଲେ ଆଉ ଟିକେ ମାନେ ବେଶୀ ଉପକୃତ ଲୋକ ବି ହେତେ ଆଉ ମାନେ ସୁବିଧାରେ ମାନେ ସବୁ ଚଲତା। ଆମେ ଆପଣଙ୍କୁ କଥା ଦଉଛୁ ଯେ ଆମେ ସଂଗୀତା ଯେନ୍ଟା ଆମର ବିନ୍ଧ୍ୟବାସିନୀ କମିଟି ଅଛେ, ତାର ତରଫରୁ ଆପଣଙ୍କର କଥାଟା ଆମେ ପହଞ୍ଚାମୁ ଟ୍ରଷ୍ଟ, ଆର୍ ଇନ ତାର ବ୍ୟବସ୍ଥା କରମୁ। ଧନ୍ୟବାଦ ଆଜ୍ଞା। ଜୟ ବିନ୍ଧ୍ୟବାସିନୀ। ଜୟ ମା ବିନ୍ଧ୍ୟବାସିନୀ।